ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। Welcome to my new vlog. ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ରାତିରେ ବୁତରିଥିନି ବିରି ଚାଉଲ୍, ରାଜମା ଆଉ ପିସ୍ତା ବାଦାମ। ରାଜମା ଆଜି କେନ୍ତା କରି ରାନ୍ଧିଛେଁ, ତାର୍ ରେସିପି ଦେଖାମି। ଟିଫିନ୍ରେ ହେଲା ବିରି ଚାଉଲ୍ର ଚକେଲ୍ ଆଉ ଟମାଟୋ ଚଟନି। ଆଉ ଆମର୍ ନିନି ଖାଏସି ଚା ଆଉ ଚକେଲ୍। ନା ବେଟା? ଚକେଲ୍ କେନ୍ଥିରେ ଖାଏସ ବେଟା? ଆମର୍ ନିନି ଆଜି ପୋଲିଓ ଖାଇକରି ଆସିଛି। ଆଉ ଏଇଟା ଦେଖ, ମୋର ଆଙ୍ଗୁଠି ଚିହ୍ନ। ପୋଲିଓ କେନ୍ତା ଲାଗଲା? ଭଲ୍ ଲାଗଲା? ହଁ। ପିତା ଲାଗଲା। ପିତା ଲାଗଲା। କେତେ ବୁନ୍ଦା ଖାଇଲ ବେଟା? ଦୁଇ ବୁନ୍ଦା। ହଁ। ରାଜମାର ରେସିପି ଦେଖାମି। ତ ରାତିରେ ରାଜମାକେ ବୁତରେଇ ଦେବାର ଅଛି। ସକାଲେ ସେଟା ବଢ଼ିଆ ସେ ବୁତରି ଯାଇଥିବା। ତାପରେ ପ୍ରେସର୍ କୁକର୍ରେ ଚାରିଟା ସିଟିରେ ସିଝେଇ ଦେବାର ଅଛି। ନୁନ୍ ଦେଇକରି ସିଝେଇ ଦେବାର ଅଛି। ତାପରେ ତାର୍ ମସଲା କେନ୍ତା କରି ବନାମି ଦେଖିବେ। କଢ଼େଇରେ ତେଲ୍ ଦିଆହେଲା, ତାପରେ ଦିଆହେବା ପିଆଜ୍। ତାପରେ ଦିଆହେଲା ପିଆଜ୍। ପିଆଜ୍ ଲାଲ୍ ହେବାର୍ ତକ୍ ଟିକେ ଭାଜି ଦିଆହେବା। ପିଆଜ୍ ରେଡ଼ି ହେଇଗଲା ପରେ ଇହାଦେ ଦିଆଯିବା ପାତଲଘଣ୍ଟା। ତାପରେ ଏଥିରେ ଦିଆହେବା ନୁନ୍। ଏଟାକେ ଢାପି ଦେଲେ ଜଲଦି ସିଝିଯିବା। ଏବେ ପାତଲଘଣ୍ଟା ସିଝିଗଲାନ, ପିଆଜ ଆଉ ପାତଲଘଣ୍ଟା ଦେଖୁନ୍। ଇହାଦେ ଦିଆହେବା ଜିରା ପାଉଡର, ଧନିଆ ପାଉଡର ଆଉ ଗରମ ମସଲା। ଜିରା ପାଉଡର, ଧନିଆ ପାଉଡର ଆଉ ଗରମ ମସଲା। ହଲ୍ଦି 1 ଚାମଚ। ଏବେ ହେଇଗଲା ଏଥିର ମସଲା ରେଡ଼ି। ଏବେ ରାଜମାକେ ଦେଇଦେମା। ଏବେ ରାଜମାକେ ଦେଇଦେମା। ଡାଲମା ହେଇଗଲା ରେଡ଼ି। ଟିକେ ଫୁଟିଗଲେ ଛାଡ଼ିଦେମା। ଏବେ ହେଇଗଲା ରାଜମା ରେଡ଼ି। ଛୁଆମାନେ ରଡ଼ୁଛନ୍। ରାଜମା, ମିକ୍ସଚର୍, କର୍ଲା ଚିପ୍ସ ଆଉ ଜହ୍ନି ତରକାରୀ। ମୁଇଁ ଇଟା ଆମର୍ ବାବୁନିନିର ସ୍କୁଲ ୟୁନିଫର୍ମ ପ୍ରେସ୍ କରୁଛେଁ। ସଣ୍ଡେ ଦିନ ବହୁତ କାମ୍। ଇଟା ହେଲା ସଣ୍ଡେ ଦିନର୍ ଭିଡ଼ିଓ। ତ ମୋର୍ ପ୍ରେସ୍ କରା ସରିଲା। ଇଟା ହେଲା ଆମର୍ ବାବୁର ସ୍କୁଲ ୟୁନିଫର୍ମ, ଇଟା ନିନିର ସ୍କୁଲ ୟୁନିଫର୍ମ। ଇଟା ମୁଇଁ ଆଜି ସଣ୍ଡେ ଥିଲା ତ ସଫା କରିଥିଲି, ତ ପ୍ରେସ୍ କରିଦେଲି। ଆଉ ସକ୍ସ, ବେଲ୍ଟ, ଟାଏ ସବୁ ରେଡ଼ି କରି ରଖିଦେଲି ବାବୁର, ନିନିର। ଇ ଆଇରନ୍ ହେଲା 12 ବର୍ଷ ହେଲା ଇ ଆଇରନ୍ ଚାଲୁଛେ, ତେଲ୍ କାମ୍ ଦଉଛେ। ତ ମୋର୍ ଆଇରନ୍ ପ୍ରେସ୍ କରା ସରିଲା। ଡିନରରେ ଭାତ, ଡାଲି, କୋବି ଆଲୁ ଭଜା, ଆଉ ଇଟା ହେଲା ଆମ୍, ଦଶରୀ ଆମ୍। ଆମେ ଖାଇ ବସିଛୁ। ଆମ୍ବ, ଦଶରୀ ଆମ୍ବ, ବହୁତ ମିଠା ଲାଗ୍ସି। ତ ସବୁ ସଫାସଫି ହେଇଗଲା, ଗ୍ୟାସ୍ ଗୁସି ସବୁ ପୁଛିଦେଲି। ଆଜିର କାମ ସରିଲା। ଆଜି ଲାଗି ଭିଡ଼ିଓ ଏତ୍କି। ଯଦି ଭଲ୍ ଲାଗୁଛେ, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ ଆଉ କମେଣ୍ଟରେ କହବେ। ରହିଲି, ବାଏ।